ଆଗେ ବହୁତ ଭଲ୍ ଲାଗୁଥିଲା ହୋ, ଯେନ୍ ମଲକେ ହଲ୍ ବି ଥିଲା, ସମସ୍ତେ ଭିଡୁଥିଲେ, ଯେନ୍ ହିସାବେ ମଜା ଲାଗୁଥିଲା। ଦେଖବାରଟା ଆଗଲିର୍ କିଛି ଅଲଗା ହିଁ ମଜା ଥିଲା। ଏବେ ଯେନ୍ଟା କି ଧାନ୍ ଭିଡୁଛନ୍, ଯେନ୍ଟା କି ବିନା ହଲେ, ସେଟା ଆଜି ଦେଖବାରଟା ଯେନ୍ଟା କି ଗୁଟେ ଅଲଗା ମଜା ଥିଲା। ଆଜି ଯେନ୍ ମାନେ ଆମେ ଯେନ୍ ହଲ୍ ମନକେ ଯେନ୍ ନେଇ ଭିଡୁବାର୍ ନା ଧାନ୍ ହୋ, କାହିଁକି ନା ହଲ୍ ଏଖା ନେଇ ମିଲୁଛେ। ତମେ ହଲ୍ ଯେତେ ନୁରି ଯିବ ଏବେ, ହଲ୍ ତମକୁ ନେଇ ମିଲେ। ମୁଁ ଆମର୍ କଥା କହୁଛେଁ, ଆମ ଘରେ ହଲ୍ ନୁରି ଯାଇଥିନୁ, ହଲ୍ ନେଇ ମିଲେ। ଲାଷ୍ଟକେ କାଁ କରବ? ମସିନ୍ ଆନିକରି ଯେନ୍ଟା କି ଭିଡବାକେ ପଡୁଛେ। କାଁ କରବ? ହଲ୍କେ କରିଥିନୁ ଆସ୍, ନେଇ କରିପାରନୁ ଚାଷ୍। ଭିଡିବାର୍ ଲାଗି ଏବେ ଆମେ କରିଛୁ ମସିନ୍କେ ଆସ୍। ଟ୍ରାକ୍ଟରରେ ବୁନି ଦେନୁ ଧାନ୍। ଆରୁ ଏବେ ନେଇ କରୁ ନା କାଦୋ ହୋ, ନାହେଲେ ଜଗେଇଥିତୁ ଆମେ ଧାନ୍। ବହୁତ ସାରା ଲୋକ୍ ଯେନ୍ଟା କି ଆସ୍ କରିଛନ୍ ଏବେ ଯେନ୍ଟା କି ହଲେ ବିହିଡ଼ୁ ବୋଲି, ସେମାନଙ୍କର ନେଇ ମିଲବାର୍ ନା ଏବେ ହଲ୍। ଆର୍ କାଁ କରବେ, ଆଗଲିରେ ଏନ୍ତା ନେଇ ନ ଏବେ ବଲଦ୍ ମାନଙ୍କର ଚହଲ ପହଲ। ଆରୁ ମିଲୁଥିଲା ଆଗଲି ଯେତେ ଯେ ହଲ୍, ସବକର୍ ଗୁଆଲେ ଗୁଟେ ଗୁଟେ ବନ୍ଧା ହେଇଥିଲା ଗୁଟେ ଗୁଟେ ବଲଦ୍। ଏବେ ଯେନ୍ଟା କି ନେଇ ମିଲୁଛେ କାର୍ ଘରେ ବି ଗୁଟେ ବଲଦ୍, କି ନେଇ ମିଲବାର୍ ପିଆଲ ଗୁଡ୍ଡା। ଆଗଲି ଯେନ୍ଟା କି ଘରକେ ଘର୍ ମିଲୁଥିଲା ହୋ ଗୁଟେ ଗୁଟେ ପିଆଲ ଗୁଡ୍ଡା। ଆଗଲିର୍ ଜମାନାତି ଲୋକ୍ ଯେନ୍ଟା ଦେଖି ହଉଥିଲେ ପିଲା ଘର୍ ଘର୍, ଦେଖୁଥିଲେ ସେମାନେ। ସେମାନେ ନେଇ ଦେଖୁଥେଇ ଧନ୍, ସେମାନେ ଦେଖୁଥିଲେ ପିଆଲ ଗୁଡ୍ଡା ଆଗୋ, ତାପରେ ଦଉଥିଲେ ତାକର୍ ଟୁକେଲର୍ ମନ୍, ଆଉ ତାକର୍ ଟୁକେଲର୍ ହାତ୍ ବି ଦେଇକରି ଯେନ୍ଟା କି କରିଦଉଥିଲେ ସେମାନେ ବିହା ସମ୍ପନ୍ନ। ଏବେ ଯେନ୍ଟା କି ସେମାନେ ଦେଖି ଆଇବେ ବୋଇଲେ ଦେଖୁଛନ୍ ଗାଡ଼ି ଆର୍ ଧନ। ଯେନ୍ ପାଖେ ଯଦି ଚାରି ଚକିଆ ଗୁଟେ ଅଛେ, ସେମାନେ ଦେଇ ଦଉଛନ୍ ସେଟାକେ, ଆର୍ ଯାର୍ ଘରନେ ପୁଆଲ ଗୁଡ୍ଡା ଅଛେ, ସେମାନେ କହୁଛନ୍ ସେଟାକେ ଗରିବ୍ ବୋଲି। ଯେନ୍ ଜମାନାରେ ସେ ପୁଆଲ ଗୁଡ୍ଡା ଦେଖିକରି ଦଉଥିଲେ ସମସ୍ତେ ତାକର୍ ଟୁକେଲ୍ ମାନକର୍ ହାତ୍, ଏବେ ଯେନ୍ଟାକି ନେଇ ଦେବାର୍ ନା ହୋ, ସେ ଜମାନା ଗଲା, ଏବେ ମାରୁଛନ୍ ଲାତ୍। ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର ଗ୍ୟାରେଣ୍ଟି କରବ ହୋ।